Hello friends, welcome to Pari Yummy Recipe. ଆଏଜ୍ ମୁଇଁ ଭେଣ୍ଡି ତୁର୍ ରାନ୍ଧିଛେଁ, ଆରୁ ଇଟା ଦହି ପକେଇକିନା ରାନ୍ଧିଛେଁ। ଆଉ ଇଟା କେନ୍ତା କରି ରାନ୍ଧିଛେଁ ଯେ ଆସୁନ୍ ଦେଖମା। ଇଥିର୍ଲାଗି ମୁଇଁ ନେଇଯାଇଛେଁ ଭେଣ୍ଡି, ଆଉ ଇଟାକେ ଭଲସେ ଧୁଇ ଦେଇଛେଁ। ଆଉ ଭେଣ୍ଡିକେ ଦୁଇ ଫାଲ୍ କରି କାଟି ନେଇଛେଁ ଭଲସେ। ତାର୍ ସାଙ୍ଗେ ପିଆଜ, ଟମାଟର, ମିର୍ଚାକେ ବି କାଟି କରି ସାଇଡ୍ ଆଡ଼େ ରଖି ନେଇଛେଁ। ଏଛେନ୍ ମୁଇଁ ଗ୍ୟାସ୍ ଥିନ୍ ଫ୍ରାଇଂ ପ୍ୟାନ୍ ଟେ ବସେଇଛେଁ। ଇଥିନ୍ ମୁଇଁ 2 ଚାମଚ ତେଲ୍ ଦେଲି, ଆରୁ ଯେନ୍ କାଟି କରି ରଖିଥିଲି ଭେଣ୍ଡିକେ ପକେଇ କରି ଟିକେ ସମୟ ଲାଗି ଭାଜି ନେମି। ଇ ଭାଜଲା ଟାଇମରେ ମୁଇଁ ନୁନ୍ ଟିକେ ପକେଇ କରି ଭାଜି ନଉଛେଁ। ଇଟା ଏତ୍କିରେ ଭାଜ୍ମି, ବେଶୀ ନାଇଁ ଭାଜେ, ଆଉ ଗ୍ୟାସ୍କେ ବନ୍ଦ କରିଦେଇକରି ଇଟାକେ ସାଇଡ୍ରେ ରଖିଦେମି। ଏଛେନ୍ ମୁଇଁ ଗୁଟେ ଗିନାଟେ ନେଇଗଲି, ଇଥିନ୍ 5 ଚାମଚ ଦହି ନେଇଛେଁ, ଆଉ 2 ଚାମଚ ବେସନ ନେଇଛେଁ। ଭଲସେ ଏଟାକେ ଘାଣ୍ଟି ନେମି। ଆଉ ଇଥିନ୍ ପକେଇଛେଁ ମୁଇଁ ଅଧା ଚାମଚ ହଲ୍ଦି, ଅଧା ଚାମଚ ମିର୍ଚା ଗୁଣ୍ଡ, ଆଉ ଅଧା ଚାମଚ ନୁନ୍ ପକେଇଛେଁ, ଆରୁ ଅଦା ଲେସୁନ୍ର ପେଷ୍ଟକେ ଅଧା ଚାମଚ ଦେଇଛେଁ। ଇଟା ସବୁକେ ଭଲସେ ଗୁଲେଇ ଦେଇକରି ମୁଇଁ ସାଇଡ୍ ଆଡ଼େ ରଖିଦେମି। ଇଥିନ୍ ଆଉ ଟିକେ ପାଏନ୍ ଦେଇକରି ମୁଇଁ ଗୁଲେଇ ଦଉଛେଁ। ଏଛେନ୍ ଦେଖୁନ୍, ଇଆଡ଼େ କଢ଼େଇ ଗରମ ହେଲାନ, ଆରୁ ମୁଇଁ 2 ଚାମଚ ତେଲ୍ ପକେଇଛେଁ। ତେଲ୍ ଗରମ ହେଲା ପରେ ମୁଇଁ ପକେଇଛେଁ ସୁରସୋ। ସୁରସୋ ଫୁଟଲା ପରେ ମୁଇଁ ଗୁଟେ ପିଆଜକେ କାଟିକିନା ପକେଇ ଦେଇଛେଁ। ତାର୍ ସାଙ୍ଗେ ପକେଇଛେଁ ଭେସୁଙ୍ଗା ପତର୍, ଆଉ ଏଟାକେ ଟିକେ ଭଲସେ ଭାଜି ନେମି। ଏଛେନ୍ ମୁଇଁ ପକେଇଛେଁ କଞ୍ଚା ମିର୍ଚାକେ କାଟି କରି। ପିଆଜର କଲର୍ ଟିକେ ଚେଞ୍ଜ ହେଇ ଆସଲାନ। ଏଛେନ୍ ମୁଇଁ ଗୁଟେ ଟମାଟରକେ କାଟି କରି ପକେଇ ନେମି। ଏଛେନ୍ ମୁଇଁ ପକେଇଛେଁ ନୁନ୍, ଆରୁ ଏଟାକେ ଭଲସେ ଘାଣ୍ଟି ଦେଇକରି ଢାପି ନେମି। ନୁନ୍ ମୁଇଁ ଆଗରୁ ପକେଇଛେଁ ଭେଣ୍ଡିକେ ଭାଜଲା ବେଲେ, ଫେର୍ ଦହିଥିନ୍ ବି ପକେଇଛେଁ, ହେଥିର୍ଲାଗି ଇଥିନ୍ କମ୍ ପକେଇଛେଁ ଏଛେନ୍। ଏଛେନ୍ ଦେଖୁନ୍, ଟମାଟର ସିଝିଗଲାନ, ଆଉ ଏଟାକେ ଭଲସେ ଘାଣ୍ଟି ଦେଇକରି ଏଛେନ୍ ମୁଇଁ ସେ ଦହି ଯେନ୍ ଘାଣ୍ଟି କରି ରଖିଥିଲି, ସେଟାକେ ଏଛେନ୍ ପକେଇ ନେମି। ଆଉ ଏଟାକେ ଭଲସେ ଘାଣ୍ଟି ଦେଇକରି ଢାପି ନେଇକିନା ମୁଇଁ 6ରୁ 8 ମିନିଟ୍ ଫୁଟବାର୍ ଲାଗି ଛାଡ଼ିଦେମି। 6 ମିନିଟ୍ ହେଇଗଲାନ। ଏଛେନ୍ ଦେଖୁନ୍, ପାଏନ୍ ପୁରା ଶୁଖି ଯାଇଛେ। ଏଛେନ୍ ମୁଇଁ ଆଗରୁ ଭାଜି କରି ରଖିଥିବାର ଭେଣ୍ଡିକେ ପକେଇ କରି ଭଲସେ ଘାଣ୍ଟି ନେମି। ତାପରେ ଏଛେନ୍ ଗରମ ପାଏନ୍ ଗିନେ ପକେଇ ଦେଇକରି ଭଲସେ ଘାଣ୍ଟି ନେମି। ଆଉ ଇଟା 2 ମିନିଟ୍ ଫୁଟବାର୍ ଲାଗି ଛାଡ଼ିଦେମି। ଇଥିନ୍ ବେସନ ପଡ଼ିଛେ, ହେଥିଲାଗି ମୁଇଁ ପାଏନ୍କେ ବେଶୀ ନାଇଁ ଶୁଖେଁ, ପଛେ ଗାଢ଼ା ହେଇଯିବା। ଏଛେନ୍ ଦେଖୁନ୍, ତୁନ୍ ପୁରା ରେଡି ହେଇଯାଇଛେ। ଏନ୍ତା ଥରେ ବନେଇ ଦେଖିବେ, ବହୁତ ବଢ଼ିଆ ଲାଗ୍ବା।